କାଁ ବଏଲେ ରଙ୍ଗା ଧର ନାମ ତୋର, ତୁଇ ଭକ୍ତ ହିତ ଅବତାର, ତୁଇ ଭକ୍ତ ହିତ ଅବତାର। ବିଶ୍ୱର କଲ୍ୟାଣାର୍ଥେ ନାରାୟଣ। ଆଚ୍ଛା ରେ! ବିଶ୍ୱର କଲ୍ୟାଣାର୍ଥେ ନାରାୟଣ। ବିଶ୍ୱର କଲ୍ୟାଣାର୍ଥେ ନାରାୟଣ। ଆଚ୍ଛା, ଆଚ୍ଛା, ଆଚ୍ଛା। ନାରାୟଣ କାଁ ବୋଲୁଛନ୍? କାଁ ବୋଇଲେ? ବଇଲେ ଯା ମର୍ତ୍ତର ଗୋ। ଆଜ୍ଞା ରଙ୍ଗାଧର, ନାମ ମୋର, ମୁଇଁ ଭକ୍ତ ହିତ ଅବତାର। ହେ ପିଲା, ଆରେ ମୋର୍ ବୟସ୍କର ବାପା ମାନେ ଏହି ଜାଗାରେ ବସିଛନ୍। ଦଁଡ଼କେ ଯଦି ଏଇ ଧାରାରେ ନେବୁ, ମୋର୍ ଆଜ୍ଞା ମାନେ ନିଶ୍ଚୟ ବୁଝବେ। ବାବରେ ରଙ୍ଗାଧର, ନାମ ମୋର, ଭକ୍ତ ହିତ ଅବତାର। ବିଶ୍ୱର କଲ୍ୟାଣାର୍ଥେ ନାରାୟଣ। ବିଶ୍ୱର କଲ୍ୟାଣାର୍ଥେ ନାରାୟଣ। ବିଶ୍ୱର କଲ୍ୟାଣାର୍ଥେ ନାରାୟଣ। ନାରାୟଣ କାଁ ବୋଲିଛନ୍? ଲକ୍ଷ୍ୟ ରଖିଥିବ ମୋର ପଣ୍ଡିତ ବନ୍ଧୁ ବାନ୍ଧବ ମାନେ। ଆଚ୍ଛା, ଆଚ୍ଛା, ଆଚ୍ଛା। ବିଶ୍ୱର କଲ୍ୟାଣାର୍ଥେ ନାରାୟଣ। ବଇଲେ ଯା ମର୍ତ୍ତର ଗୋ। ରଙ୍ଗାଧର ନାମ ତୋର, ତୁଇ ଭକ୍ତ ହିତ ଅବତାର। କାଁ ହେଲା ମୁଇଁ ଦିନେ ମର୍ତ୍ତ୍ୟକେ ଗଲି? କାଁ ହେଲା ଯେ? କାଁ ହେଲା ଯେ ଦିନେ ମୁଇଁ ମଧୁପୁରକେ ଯାଇଥିନି? କାଁ ହେଲା ଯେ ସଖା? ଶୁଣୁଥା ରେ ପିଲା। ହଏ, ହଏ। ଯେତେବେଲେ ଆଜ୍ଞା କଂସ ଅନ୍ୟାୟ କରି ଚାଲଲା, କଂସ ମହାରାଜା ଅନ୍ୟାୟ କରି ବସଲେ। ଯେତେବେଲେ ମା ମାନେ ଗୋ କଂସ ଅନ୍ୟାୟ କରି ବସଲେ, ସେତେବେଲେ କାଣା ହେଇଥିଲା ଜାଣିଛୁ? କାଣା ହେଲା ସଖା? ଦେବଗଣ ମାନେ ସହି ନାଇଁ ପାରଲେ। ଆଚ୍ଛା, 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 ଆଚ୍ଛା। ଆର୍ ବିଷ୍ଣୁଙ୍କୁ ଗୁହାରି କରି ଗଲେ। ହେ ପ୍ରଭୁ, କଂସ ଅନ୍ୟାୟ କରି ବସଲେନ, ତୁମେ କାଏଁ ଯେ ଚୁପ୍ ପଡ଼ିଛ? ଦିନେ ବିଚାର କର ବଏଲେ। ଯେ ଦେବଗଣ ମାନଙ୍କର କଥା ମାନି ମୁଇଁ କାଣା କରିଥିଲି ଜାଣିଛୁ? କେନ୍ତା କଲ ସଖା? ଆରେ ଦିନେ ମଧୁପୁରକେ ଗଲି, ସ୍ୱପ୍ନେ ଦେବକୀଙ୍କୁ କହିନି ଗୋ, ଗର୍ଭେ ସ୍ଥାନ ଦିଅ ବଇନି। ମା ମାନେ ଗୋ, ମୁଇଁ ଦିନେ ମଧୁପୁରକେ ଯାଇଥିନି ଗୋ ମା। ଆର୍ ସ୍ୱପ୍ନରେ ମୋର୍ ମା ଦେବକୀକେ କହିଥିନି। କାଁ ବୋଲିଥିନି? ମୋର୍ ମାକେ ମୁଇଁ ନିଜେ କହେଲି, ଏ ମା, ମତେ ତୋର୍ ଗର୍ଭରେ ଜାଗା ଟିକେ ଦେ। ମା ଗୋ। ଏ ଭାଇ, ମା ବୋଇଲେ ଓ କଲେ ବି ଚଲବା, ଯେହେତୁ ଆମେ ଅଭିନୟ କରୁଛୁ। ଏ ମା, ମତେ ତୋର୍ ଗର୍ଭରେ ଜାଗା ଟିକେ ଦେ। ଛୋଟଟାରେ ପୁଅ, ତୁଇ ଏଡ଼କି ଲୋକଟେ କେନ୍ତା କରି ରହେବୁ? ମାର୍ ନାଁଟା ସଂସାରେ ମିଠା। କାଁ ବୋଲ? ରିବୁଲ ବବୁଲ। ହଁ, ହଁ। ସେ ଭାଇ ଗୁଟେ ଗୀତଟେ ଛାଡ଼ିଦେଲ ବୋଲୁଛ। କାଁ ଗୀତ ରେ ବାପ? ଯେନ୍ଟା କି ଆଜି ସୋସିଆଲ ମିଡିଆରେ ଭାଇରାଲ, ମୋର୍ ଘରେ ଘରେ ପୁରେ ପୁରେ ଶୁନି ଆସିଛନ୍। ସେ ଗୀତର୍ ନାଁ ହେଲା ମାର୍ ନାଁଟା ସଂସାରେ ମିଠା। क्या बात, क्या बात! ମୁଇଁ ଛାଡ଼ି ଦେଇଛେଁ। ଛାଡ଼ି ଦେଇଛେଁ। ଇଥିର୍ ପରେ ଗାଏମା। ଏ ଭାଇ, ଦିନେ ମୁଇଁ କାଁ ହେଲା ମୋର୍ ମାକେ କହେଲି? ହଁ, ହଁ। ମୋର୍ ମାକେ କହେନି, ମା ଗୋ, ମତେ ତୋର୍ ଗର୍ଭରେ ଜାଗା ଟିକେ ଦେ। ଏ ପୁଅ, ମୋର୍ ଗର୍ଭ ତ ଛୋଟ, ତୁଇ ଏଡ଼କି ଲୋକ୍ କେନ୍ତା କରି ରହେବୁ ରେ ବାପା? ମୋର୍ ମା କାଁ ବଏଲେ ଗୋ ମା ମାନେ? କାଁ ବଏଲେ? ମୋ ମା ତ ବଏଲେ ମୋ ଛୋଟ ଗର୍ଭରେ। ମୋ ମା ତ ବଏଲେ ମୋ ଛୋଟ ଗର୍ଭରେ। ଏଡ଼େ ବଡ଼ ଗୁଟେ ତୁମେ ଅନ୍ତର୍ଯାମୀ, ମୋର୍ ଗର୍ଭରେ କେନ୍ତା କରି ରହବ? ମା, ମୋର ବିଶ୍ୱରୂପ ଦେଖ, ମୋର ବିଶ୍ୱରୂପ ଦେଖ। ଆର୍ ମତେ ତୋର ଗର୍ଭରେ ଜାଗା ଦେ। ସେନେ ମା ଆଜ୍ଞା ମାନେ, ଶଙ୍ଖ ଚକ୍ର ଗଦା ଏବଂ ପଦ୍ମ ମା ଦେବକୀକେ ଦେଖେଇଥିଲେ। କୃଷ୍ଣ ସ୍ୱପ୍ନରେ ଏ ଜନନୀ ପାଇଲେ ଛୋଟ ଗର୍ଭରେ। ମୋ ମା ତ ପାଇଲେ ମୋ ଛୋଟ ଗର୍ଭରେ। ଯେତେବେଲେ ମୋର ଶଙ୍ଖ ଚକ୍ର ଗଦା ଏବଂ ପଦ୍ମ ଦେଖିଦେଲେ, ଦେବକୀ ନାଇଁ ବଏଲେ। ନାଇଁ ବଏଲେ। ଆରେ ଏଡ଼େ ବଡ଼ ଗୁଟେ ଅନ୍ତର୍ଯ୍ୟାମୀକେ ମୋର ଗର୍ଭରେ କାହିଁ ଜାଗା ଦେବି? ତମେ ବୋଲ, କେମନ୍ତେ ରହିବ ହେ ନିରାକାର ରଙ୍ଗାଧର ନା। ସେ ବଂଶ ଯେନ୍ ଆନିକି ତମର ଭାଇ ବହେନ୍ କହୁଛନ୍, ଶଗଡ଼ ପୁତ୍ର ନି ମାଇଲେ। ଆଜ୍ଞା। ସେ ଭାଇ ବହେନଙ୍କର ନାଁ ଟିକେ କୁହ। ସିଓର ସାର୍, ମୁଇଁ ଯାହା ଜାଣିଥିମି ଆଜ୍ଞା, ଏଇ ମଞ୍ଚରେ ତାହା କହେମି। ନାଇଁ ଜାନଲାଟା ଗୁଟେ ପଚରେଇ ଦେବ ଆଜ୍ଞା, ମୁଇଁ କାଏଁ କହି ପାରମି ବୁଆ? ବୁଆ ଗୋ, ହେଲା ବୁଆ, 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 ହେଲା ବୁଆ। ନାଇଁ ଜାନଲାଟା ଗୁଟେ ପଚରେଇ ଦେବେ ଆଜ୍ଞା, କହି ପାରମି କାଁ? ମୁଇଁ ପବ୍ଲିକର ଆଘେ ଆଜ୍ଞା ରିସ୍ମି ନାଇଁ ହୁଏ। ସବୁବେଲେ କହେସି ଯେ ପବ୍ଲିକ ମୋର ଭଗବାନ। ସବୁବେଲେ କହେସି ଆଜ୍ଞା, ପବ୍ଲିକ ମୋର ମା ବୁଆ। ବୁଆ ଗୋ, ବୁଆ। ବାବୁରେ, ଏ ପିଲା, କାଁ ବୋଲି ଯେ, କେମନ୍ତେ ରହିବ ହେ ନିରାକାର ରଙ୍ଗାଧର, ଏ ନାମ ତୋର ତୁଇ ଭକ୍ତ ହିତ ଅବତାର। ମାଧୁର୍ଯ୍ୟ ନାଇଁ ଲାଗୁଥିଲେ ଗୀତ୍ ନାଇଁ ଗାଏ ଶେଷଦେବ। ମୁଇଁ ଜାଣେ ବା ନାଇଁ ଜାଣେ ଆଜ୍ଞା, ହେଲେ ଗୀତ ଗାଏବାର୍ ଥି ମାହିର ଆଏ। ମୁଇଁ ପୁରାଣ ଶାସ୍ତ୍ର ଜାଣେ କି ନାଇଁ ଜାଣେ ଆଜ୍ଞା, ହେଲେ ଗୀତ ଲୟ ରଖିକରି ଗାଏସି ଆଜ୍ଞା। ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ପୁରାଣ ଜାଣେ କି ନାଇଁ ଜାଣେ, କୁଶଲ ମାଟିର ଛୁଆ ହେବ। ପୁରାଣ ଜାଣେ କି ନାଇଁ ଜାଣେ ଆଜ୍ଞା, ସମ୍ବଲପୁରୀ କୁଡ଼ସି ମୁଇଁ। କାଁ ହେଲା ଯେ? ସମ୍ବଲପୁରୀ କୁଶଲ ମାଟିର ଛୁଆ। क्या बात! ବାବୁରେ, ଦିନେ କାଁ ହେଲା? ମୋର୍ ମା ତ ଦେବକୀ ନାଇଁ ବଏଲେ ଗୋ ବୁଆ। ମୋର୍ ବୁଆ ମୁଲୁର ମୁଲୁର ହସୁଛେ। ମୋର୍ ବୁଆ, ବାପା ନମସ୍କାର। ଦିନେ କାଁ ହେଲା? ଶୁନ୍ ରେ ବାବୁ। ମୋର୍ ମା ତ ନାଇଁ ବଏଲେ। ଏ ମା, ମତେ ତୋର୍ ଗର୍ଭରେ ଜାଗା ଦେ ଗୋ। ହଁ ଗୋ। ଜାଗା ଦେ। କେନ୍ତା କରିଦେମି ରେ ପୁଅ ତୋତେ? ହେନ୍ତା ହେ ଶୁନ୍ ଗୋ ମା। କହିଦେ ଗୋ ପୁଅ। ଆଗୋ ଫୁଲ ପରି ଉଶ୍ୱାସେ ଥିବି। ହେତା ଗର୍ଭରେ କଷ୍ଟ ନ ଦେବି ଗୋ। ଜନ୍ମି ଦୁଷ୍ଟ କଂସ ନାଶିବି, ଜନ୍ମି ଦୁଷ୍ଟ କଂସ ନାଶିବି। ହେତ୍କେର୍ ଗୋ ମା, ମୋର୍ ମା ଦେବକୀ ମୁଲ୍ କରି ହସିଦେଲେ। ମା ମାନେ ଗୋ, ମୋର୍ ମା ଦେବକୀ ମୁଲ୍ କରି ହସିଦେଲା। ହେତର୍ କାଣା ହେଲା? ମୋର୍ ପୁଲିସ ଦାଦା ବି ମୁଲ୍ କରି ହସି ଦଉଛେ। ଯେହେତୁ ମୁଇଁ ରାଧାକୃଷ୍ଣଙ୍କ ଠାନେ ପ୍ରାର୍ଥନା କରମି, ମୋର୍ ଦାଦା ଆହୁରି ବଡ଼ ଅଫିସରଟେ ହଉ, ବୋଲ ଆନନ୍ଦେ କହ। ମୋର୍ ଆଜ୍ଞା ମାନେ ଭାରତୀୟ ମୁଦ୍ରା ଦେଇଛନ୍, ତାଙ୍କର ଚଲାବାଟରେ ପୁଷ୍ପ ବୃଷ୍ଟି କରୁ ରାଧାକୃଷ୍ଣ, ବୋଲ ଆନନ୍ଦେ କହ। ହରି ବୋଲ। ଏହି ପୂଜା କମିଟିର ଗ୍ରାମବାସୀ ମଙ୍ଗଳ କରୁ ରାଧାକୃଷ୍ଣ, ବୋଲ ଆନନ୍ଦେ କହ। ହରି ବୋଲ। ଯେତେ ବି ମୋର ଏହି ମଞ୍ଚରେ ବସିଛେ ମୋର ଆଜ୍ଞା ମାନେ, ତାଙ୍କର ବି ମଙ୍ଗଳ କରୁ, ବୋଲ ଆନନ୍ଦେ କହ। ହରି ବୋଲ। ମା ଜଗତ ଜନନୀ ମୋର ମା ମାନଙ୍କ ଲାଖ କାଞ୍ଚକୁ ବଜ୍ରକୁ ରଖି ଦଉ, ବୋଲ ଆନନ୍ଦେ କହ। ହରି ହରି ବୋଲ। ଏ ପିଲା। ଜନ୍ମି ଦୁଷ୍ଟ କଂସ ନାଶିବି। ଏ ବୁଆ, କାଣା ହେଇଛେ ଜାଣିଛୁ? ଇ ଗୀତକେ କିଏ ଲେଖିଛେ ଜାଣିଛୁ? କିଏ ଲେଖିଛେ? ଲକ୍ଷ୍ୟ ରଖିଦେ, ବିପିନ ନାଇଁ ସେ ଆଜ୍ଞା, ବିପିନ ନାଇଁ ସେ ସାର୍। ମୁଇଁ କହେମି ଆଜ୍ଞା, ବିପିନ ଆଜ୍ଞା ନାଇଁ ସେ। ଏ କରିଛି ମାନସ କର୍ମି ବନି ନାଶ। ଯାହାର ଗୀତ ଗାଇମି ଆଜ୍ଞା, ତାର ନାଁ ଧରମି। ବିପିନ ଆଜ୍ଞାଙ୍କର ଗୀତ ଗାଇମି, ବିପିନ ଜାଲର ନାଁ ଧରମି। ମୋର ପୂଜ୍ୟ ଗୁରୁ ରାମଚନ୍ଦ୍ର ସୁନା ରାମ ଆଜ୍ଞାଙ୍କର ନାଁ ଧରମି। କେବଳ ଆଜ୍ଞା ଗୁଟେ ନ ମୁଇଁ ଗୁରୁ କରିଛେଁ। ମୋର ଯେହେତୁ ଲକ୍ଷେ ଘରର ଗଣା ସିଏ ରାମଚନ୍ଦ୍ର ସୁନା। ମୋର ଗୁଟେ ନ ଗୁରୁ ଆଜ୍ଞା। ବେଶ, ବେଶ। ସେ ଲକ୍ଷେ ଘରର ଗଣା। ହଁ। ସେ ହେଲେ ମୋର ଗୁରୁ। क्या बात! କରିଛି ମାନସ କର୍ମି ବନି ନାଶ। ଇ ଲେଖା ଭାଗରଥୀ ରୋଗ। ରଙ୍ଗାଧର ନାମ ମୋର, ମୁଇଁ ଭକ୍ତ ହିତେ ଅବତାର। କାଁ ହେଲା ଯେ ଗୁଟେ ମାନ୍ଦଲ ସ୍ୱର ଆର୍ ଗୁଟେ ଢୋଲ ସ୍ୱର ଗାଉଛେଁ ଜାନିଛୁ? ହଁ, ହଁ। ଇନେ 5 ମନ 25 ପ୍ରକୃତିର ଲୋକ ଅଛନ୍। କାଁ ବୋଲୁଥିବେ ଜାନିଛୁ? ଶେଷଦେବ ଚୁମା ଦେ ରେ ଧନ ଗାଏଲେ ଟିକେ ଭଲ୍ ଲାଗତା। ଓ, ନି କହନ। ଶେଷଦେବ କର୍ମୀ ସେଟିଂ ଟିକେ ଗାଏଲେ ଭଲ୍ ଲାଗତା। ଭଲ୍ ଲାଗତା। ଶେଷଦେବ, ମୋର୍ ବୁଆ ମାନେ କାଁ ବୋଲୁଥିବେ? ନାଇଁ ବୋ, ଶେଷଦେବ ତ ଆଇଛେ, ଯୋଉ ଟିକେ ଦେଖି। ବୁଆ, ଶେଷଦେବ ଆଇଛେ। କାଁ ହେଲା ଯେ? କାଁ ହେଲା ଯେ? ମଜୁର ଚୁଲାର କଥା ସବକୁ ତ ଜନା। ମୋହନ ବାରିକ, ମରିଏ ଭାଇ।